ହେଲା। ନମସ୍କାର, ଏନେ ଆମର G24 Sambalpuri ନ୍ୟୁଜ୍‌କେ ସ୍ୱାଗତ। ଦର୍ଶକ ବନ୍ଧୁମାନଙ୍କୁ ସମସ୍ତଙ୍କୁ ଜୁହାର। ଆଜି ସମ୍ବଲପୁର ପୁରା ଜଲି ପୁଡ଼ି ମରି ଯାଉଛେ, ପୁରା ଯେନ୍ ହିସାବରେ ଖରା ହଉଛେ, ବହୁତ ମୁସ୍କିଲ ଖରା। ଆମେ ଅଛୁ ସମ୍ବଲପୁର ଫାରମ ରୋଡରୁ। କେତେ ଲୋକ୍ ଅଛନ୍ ଆଜ୍ଞାକର୍ନୁ ପୁରା ମତାମତ ନେମା। ଆଜି 12:51 ଥି ପୁରା 41 ଡିଗ୍ରୀ ପାର ହେଇଗଲାନ। ସେ ରଙ୍ଗେ ଦିନ ଅଛେ, ସେ ରଙ୍ଗେ ଖରା କେନ୍ ହିସାବରେ ହଉଛେ ଦେଖୁନ୍, ପୁରା ଝାଲ ମଇଲ ଫିଟି ଗଲାନ। ସମ୍ବଲପୁର ଫାରମ ରୋଡରେ ଅଛୁ ଆମେ। ଇଟା ମେହେର ରୋଡ, ମେହେର ହୁଡ୍ ଆଣ୍ଡ ସିଟ୍ କଭର ଦୁକାନକେ, ଯେନ୍ଟା କି ମୋର୍ ଗାଡ଼ି କାମ କରି ଆସିଛେ ଏ ଜାଗାକେ। ଦେଖୁନ୍, ମେହେର ହୁଡ୍ ସିଟ୍ କଭର ଅଛନ୍, ଆଜ୍ଞା ମାନେ ଅଛନ୍, ତାଙ୍କର ମତାମତ ଟିକେ ନେମା। ପୁରା 41 ଡିଗ୍ରୀ, 11:55 ଥି 41 ଡିଗ୍ରୀ ପାର ହେଇଗଲାନ। ତେଣୁ ଆଜ୍ଞା ଅଛନ୍ ଜଣେ, ଆଜ୍ଞାଙ୍କର ମତାମତ। ଆଜ୍ଞା, ଆପଣଙ୍କର ନାଁଟା? ମୋର୍ ନାଁ ଗଣେଶ ଚନ୍ଦ୍ର ଦୋରା, ଚେରୁଆପଡ଼ା। ଗଣେଶ ଚନ୍ଦ୍ର ଦୋରା, ଚେରୁଆପଡ଼ା। ଚେରୁଆପଡ଼ା। ଟିକେ ଜୋରସେ କହେବେ। ଆଉ ହଁ, ଖରା କେନ୍ତା ହଉଛେ କହୁନ୍? ଆଜ୍ଞା, ନାଇଁ କହୁନ୍ ଆଜ୍ଞା, ଘରେ ତ ବସି ନାଇଁ ହେବାର୍, ବାହାରେ କାଣା, ଇଟା 12:15 କି 12:10 ହେଇଥିବା, ଏନ୍ତା ଖରା ହଉଛେ, କିଛି ନାଇଁ ହେଲେ ବି ଇଟା 42ରୁ 42.5, 43 ଡିଗ୍ରୀ ଟେମ୍ପରେଚର ବଢ଼ଲାନ। ଲୋକମାନେ ଜଳି ପୁଡ଼ି ଅଛନ୍, ଲୋକ୍ ପୁରା ରାସ୍ତାଘାଟ ପୁରା ସବୁ ଆଜ୍ଞା ପୁରା ଟୋଟାଲି ଲୋକ୍ ନାଇଁ ହେବାର୍। ଆର୍ ଏନ୍ତା ଟାଇମରେ ସ୍କୁଲ ପଢ଼ା ହଉଛେ କେନ୍ତା, କାଣା କହେବେ ପଢ଼ା ହିସାବରେ? ନାଇଁ ଆଜ୍ଞା, ଏଜୁକେସନ୍ ମିନିଷ୍ଟରକେ ଆଜ୍ଞା ମନା କରବାର୍ ଲାଗି ଚାହୁଁଛେ, ପ୍ଲିଜ୍ ଆପଣ ଟିକେ ଛୁଆମାନଙ୍କୁ ଟିକେ ଦେଖୁନ୍, ଏସବୁ ନାଇଁ, ସ୍କୁଲରେ ପଢ଼ବାରଟା ବଡ଼ ନାଇଁ ଆଜ୍ଞା, ଜୀବନ ଥିଲେ ଜିତା କହିବେ ଯେନ୍ତା, ଛୁଆମାନଙ୍କୁ କାଇଁ କଲବଲ କରୁଛନ୍? ଆଚ୍ଛା। ଅନଲାଇନରେ ପଛେ ପାସ୍ କରନ୍ ଛୁଆମାନଙ୍କୁ, ଆଉ ଫେର୍ ଆଜ୍ଞା ମାସେ ତ ପଢ଼ାବେ ଆଉ ତାପରେ ବର୍ଷା ଆସି ଖରା ଯେନ୍ ହିସାବ ଥି ହଉଛେ, ପୁରା ଭାଇ ବହୁତ ଜୋର ଗରମ ଲାଗୁଛେ ଆଜି ଦିନଟା। କାଁ କର୍ମା, ଚଲୁନ୍ ଆଗକେ, ଆଉ ଜଣେ ଅଛନ୍, ମତାମତ ନେମା। ଆମର ଦା ଜଣେ ଯେନ୍ଟା କି ଭିଡ଼ିଓ କରଛନ୍, ଆଉ ତା ମେହେର ଆଜ୍ଞା, ଆସନ୍, ଆସନ୍। ଆଉ କେତେ ଖରା ହଉଛେ ଆଜି? ଆଜି ବହୁତ ଖରା ହଉଛେ, ବାକି ବହୁତ ଗରମ ବି ଲାଗୁଛେ, ଝାଲ ଫାଲ ସବୁ ବାହାରି ଯାଉଛେ। ଆଉ ଯେନ୍ଟା 11:51 ଥି 41 ଡିଗ୍ରୀ ପାର ହେଇଗଲାନ। ହଁ, ଆଉ ବହୁତ ଖରା ହଉଛେ, ଦାଦା କାମ କରୁଛୁ ଆଜି ଫିଲହାଲ। ଆଉ ବହୁତ ଖରା ହଉଛେ, ଖରାର ଲାଗି କାମ କରି ନାଇଁ ହେବାର୍। ଲୋକେ କହେସନ୍ ଖାଲି କଟକ ଭୁବନେଶ୍ୱର ଥି ଖରା ଆସି, ସମ୍ବଲପୁରରେ ତ ପୁରା ଏସି ଭିତରେ ସୁତସନ୍। ସମ୍ବଲପୁରର ଲୋକମାନେ ପୁରା ଜଲି ପୋଡ଼ି ପାଉଁଶ ହେଇଗଲା ଲେଖେନ୍ ହଉଛନ୍। ପୁରା ଏତ୍କି ଖରା, ଏତ୍କି ଖରା। କାଁ କର୍ମା ଆଜ୍ଞା, ଭୋକ୍ ଲାଗଲା, ସିଙ୍ଗଡ଼ା ବରା ଖାଇବାର୍ ଜାଗା ଥି 5 ଟଙ୍କିଆ ମିଲ୍ ଖାଇକରି ଆଇଲିନ, ଖରାପ ନାଇଁ ଭାବେ ଆଜ୍ଞା। ଯେ ମାନେ ସବସ୍କ୍ରାଇବ୍ ନାଇଁ କରି ସବସ୍କ୍ରାଇବ୍ କରୁନ୍, ଆଉ ଯଦି ଖରାପ କହୁଛେଁ ବୋଲେ ବି କମେଣ୍ଟ କରୁନ୍, ଭଲ୍ କହୁଛେଁ ବୋଲେ କମେଣ୍ଟ କରୁନ୍। ଆଉ ଜଣେ ଆଉଛନ୍, ଆମର ଜଣେ କଳାକାର ଜଣେ ଅଛନ୍, କଳାକାର ଜଣେ ତାଙ୍କର ସିଟ୍ କଭର। ଆଉ କେନ୍ତା ଅଛ ଆଜ୍ଞା? ହଁ, ଭଲ୍। ଖରା କେନ୍ତା ହଉଛେ, ସତ୍ କହ? ଖରା ବହୁତ ଜୋର ହଉଛେ। କାଣା ପିଇବାର୍ ଲାଗି ମନ୍ ଲାଗୁଛେ, ଏଟା କହ ଟିକେ। ହଁ। ଆଉ ମାଇଲନ କି ନାଇଁ ମାର ସକାଲୁ? ନାଇଁ, ନାଇଁ। ସକାଲୁ ଯେନ୍ଟା ବି ହେଲାନ, ହେଇଗଲାନ, ବାକିରେ ନାଇଁ କହବାର୍ କେ ଖରାପ ଭାବେ ବୋଲିକିରି। ଖରା ବହୁତ ଜୋର ହଉଛେ ତ? ଖରା ବହୁତ ଜୋର ହଉଛେ। ବହୁତ ଜୋର ହଉଛେ। କାମ କରବାର୍ ଇଚ୍ଛା ଲାଗୁଛେ କି ନାଇଁ ଲାଗବାର୍? ମନ୍ ନାଇଁ ଲାଗବାର୍ କାମ କରବାର୍। ମନ୍ ନାଇଁ ଲାଗବାର୍, 5 ଟଙ୍କିଆ ମିଲ୍ ପାଖେ ଅଛେ ତ ଯେନ୍ତା ହେଲେ ବି ଚଲିଯିବା। ସେଥିର୍ ଲାଗି କାମ ନାଇଁ କଲେ ବି ଚଲମା କହୁଛନ୍। ଆଉ ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍, ଯଦି ଭୁଲ ଭଟକା ଯଦି ମାଫ କରୁନ୍। ଜୟ ହିନ୍ଦ, ଜୟ ସମ୍ବଲପୁର, ଜୟ ଓଡ଼ିଶା। ସମ୍ବଲପୁରୀ ନ୍ୟୁଜ୍‌କେ ଆଜ୍ଞା ଯଦି ବି ଲୋକମାନଙ୍କର କେ ପହଞ୍ଚାବାର୍ ଲାଗି ଟିକେ ସେୟାର କରୁଥାଉନ୍। ଜୟ ହିନ୍ଦ।